ନମସ୍କାର, ସମସ୍ତଙ୍କୁ ଗାୟତ୍ରୀ ଖାନା ଖଜାନାରେ ଅନେକ ଅନେକ ସ୍ୱାଗତ। ଆଜି ବନାମା ସିରେଲ୍ ଶାଗ୍। ଇଟା ଗୁଟେ ସିଜନାଲ୍ ଶାଗ୍ ଏ, ଇଟା ଖାଲି ବର୍ଷା ମାସେ ମିଲସି। ଭଲସେ ତିନ୍ ଚାର୍ ଥର ଧୁଇ ଦେମା, କାଁ କରିକି ବାଲି ବହୁତ ଥିସି ଇ ଶାଗ୍ରେ। ଧୁଇ ସାରଲା ପରେ ସାନ୍ ସାନ୍ କରି କାଟିଦେମା। ଗ୍ୟାସ୍ରେ କଢ଼େଇ ବସେଇଦେମା। କଢ଼େଇ ଗରମ ହେଲା ପରେ ତେଲ୍ ଟିକେ ଦେଇଦେମା, ସୁରଷୋ ଟିକେ ଦେଇଦେମା। ସୁରଷୋ ଫୁଟି ସାରଲା ପରେ ଲେସୁନ୍ ଟିକେ ଦେଇଦେମା, ଶୁଖା ମିର୍ଚା ଟିକେ ଦେଇଦେମା। ଏଥିରେ ବେଶୀ କିଛି ଦେବାକେ ନାଇଁ ପଡ଼େ। ତାପରେ କାଟିକି ରଖିଥିବା ସିରେଲ୍ ଶାଗ୍କେ ଦେଇଦେମା। ଲୁଣ ଟିକେ ଦେଇଦେମା। ଇ ଶାଗ୍ରେ ବେଶୀ ଲୁଣ ନାଇଁ ଲାଗେ। ଇ ଶାଗରେ ପାଣି ବହୁତ ବାହାରସି, ଆଉ ପାଣି ଶୁଖିଗଲା ପରେ ଶାଗଟା ବହୁତ କମ୍ ହେଇଯାଏସି, ସେଥିର୍ଲାଗି ଲୁଣ ବେଶୀ ନାଇଁ ଲାଗେ। ଇ ଶାଗଟା ବହୁତ ଜଲ୍ଦି ସିଝି ଯାଏସି ଆଉ ବହୁତ ଟେଷ୍ଟି ବି ଲାଗ୍ସି। ଢାପିଦେମା ଟିକେ, 2 ମିନିଟ୍ ପରେ ଆମର୍ ଶାଗଟା ହେଇଯିବା। ଦେଖୁନ୍, ଶାଗଟା ହେଇଗଲା, କେତେ କମ୍ ହେଇଗଲା। ଇ ଶାଗକେ ଗରମ ଗରମ ଭାତ କିମ୍ବା ପଖାଲ ସାଙ୍ଗେ ଖାଇଲେ ବହୁତ ଭଲ୍ ଲାଗ୍ସି।